କୁର୍ତ୍ତି, ଯେନ୍ଟା ମାନେ ଉଜ୍ଜୈନନୁ ନେଇକରି ଆସିଥିଲି ଏଇଟା ମୁଇଁ। ତ ଏଇଟା ଗୁଟେ କୁର୍ତ୍ତି, ଆଉ ଗୁଟେ ପିନ୍ଧିଥିଲି ସାଲୱାର, ଯେନ୍ଟା ଆପଣମାନଙ୍କୁ ସମସ୍ତଙ୍କୁ ପସନ୍ଦ ଆସଲା, ବହୁତ ଜଣ ପଚରୁଥିଲେ। ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ କୋଶଲ, ଜୟ ଶ୍ରୀରାମ, ଜୟ ଜଗନ୍ନାଥ। ଆଶା କରୁଛି ଭଲ୍ ଥିବେ ଆପଣମାନେ। ଆମେ ବି ବଢ଼ିଆ ଅଛୁଁ। ଆଉ ସକାଳୁ ସକାଳୁଟା ଆପଣମାନଙ୍କୁ ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ। ସକାଳ ତ ହେଇଗଲାନ, 7 ହେ ବଜେ କହ ତ। ଆଉ ପୁରା ଏନ୍ତା ଅନ୍ଧାର କରିଛି, ପାଏନ୍ ବର୍ଷୁଛି ପୁରା, ନା କୁହନି। ଦେଖୁନ୍, ପାଏନ୍ ବର୍ଷା ପୁରା ଚାଲୁ ଅଛି। ଆଉ ଇ ପାଏନ୍ ବର୍ଷାଟା କାଲି ରାତିନୁ ହିଁ ବର୍ଷୁଛେ ଯେ ବର୍ଷୁଛେ ଯେ ବର୍ଷୁଛେ ଯେ ରେ ମା, ସକାଳ ହେଇଗଲାନ ପାଏନ୍ ବର୍ଷା ନା ଛାଡ଼। ଆଉ ଯେନ୍ତା ଛୁଆମାନଙ୍କର ନାସ୍ତା ବନାବାର୍ ଲାଗି ମୁଇଁ ଯାଇଛେଁ, ଲାଇନ୍ଟା ହିଁ ପୁରା ପଲେଇ ଯାଇଛେ, ଏଇଟା ଚାର୍ଜିଂ ଲାଇଟ୍ ଯେନ୍ଟା ଜଲୁଛେ। ତ ବାହାରେ ତ ପୁରା ଦେଖୁଛେ, ରନ୍ଧା ଘର ପୁରା ଅନ୍ଧାର। ତ ମୁଇଁ ଇହାଦେ କା ପୁରୀ ଆଉ ଚନାର ଭଜା ବନାମି। ଏଇଠି ଦେଖୁନ୍, ମେଘ ଦେଖୁନ୍, ପୁରା ଅନ୍ଧାର କରିଦେଇଛେ, ଢାପି ଦେଇଛେ ପୁରା। ଆଉ ପାଏନ୍ ବି ପୁରା ବନେ ଟିକେ ବର୍ଷୁଛେ, ଛୁଆମାନେ ଏନ୍ତେ ଭିଜି ଯିବେ ଏଇଟା। ଦେଖୁନ୍ କାଣା ହଉଛେ, ତାକର୍ ସ୍କୁଲ ଗଲା ଟାଇମ୍ ତ। ଛତା ଟାଙ୍ଗି ଗଲେ ହେଲେ ଯେନ୍ ହିସାବେ ପାଏନ୍ ବର୍ଷୁଛେ ଯେ ଗୋଡ଼ ସାଇଡ୍ ଆଡ଼କେ ପୁରା ଭିଜି ଯିବେ। ଆଉ ବାକି ପାଏନ୍ ବର୍ଷା ଥି ଧୁରର୍ ଧୁରର୍ ଛୁଆମାନେ ସ୍କୁଲ ନା ଆସନ୍। ଧୁରର୍ ଧୁରର୍ ତାମାନେ କାଣା ଖେଇବେ, ଏନ୍ତା ଜହ ଜହ ପାଏନ୍ ବର୍ଷିଲେ ଆଉ ଫୁରଫୁରି ପାଏନ୍ ବର୍ଷିଥିଲେ ଚଲି ଯାଏସି କହ। ଏଇଟା ପୁରା ମାନେ ଟିକେ ଟିକେ କମ୍ ବର୍ଷୁଥିଲା, ବାକି ଇହାଦେ ବେଶୀ ବର୍ଷିଲାନ। ତାପରେ ଯିବାର୍ ତକ୍ ଦେଖୁ କାଣା ହଉଛେ, ବାକି ନାସ୍ତା ଯେନ୍ଟା ବନାବା, ବନେଇ ବୁନା ନେଇ ଦେସି, ଯିବେ ବେଲେ ନେଇକରି ଯିବେ। ଆଉ ଦେଖୁଛୁଁ କାଣା ହଉଛେ ଯେ। ଦେଖୁନ୍, ଅନ୍ଧାର କିଲକିଲେ ପୁରା। ତାପରେ ଇଟା ଦେଖୁନ୍, ତେଲ୍ ଗରମ୍ ହେଇଥିଲାନ, ପୁରୀକେ ଇଟା ଛାଣି ଦଉଛେଁ। ଛୁଆମାନଙ୍କର୍ ନାସ୍ତା ତ ଏନ୍ତି ଯେ କହ, ସବୁଦିନ ଅଲଗା ଅଲଗା, କେଭେ ରୁଟି, କେଭେ ଆଲୁ ପରଠା, କେଭେ ପୁରୀ, କେଭେ ଚୁଡ଼ା ଉପମା, କେଭେ ସୁଜି ଉପମା, ଏନ୍ତା ଅଲଗା ଅଲଗା ଦିଆ ହେସି। ତ ବେଶୀ କରି ଆପଣମାନଙ୍କୁ ଭିଡ଼ିଓରେ ରୁଟି ବନାବାରଟା ଆଉ ପୁରୀ ଛାନବାରଟା ହିଁ ଦେଖାସି। ଯେନ୍ ଦିନେ ଯେନ୍ତା କହ, ଦିନ୍ ଦିନେ ଦେଖେଇ ପାରୁଛେଁ, ଦେଖଉଛେଁ, ନାଇଁ ତ ନାଇଁ ବି ଦେଖେଁ ଏନ୍ତା। ତାର୍ପରେ ଇଟା ଦେଖୁନ୍, ତ୍ରିକୋଣା ବାଲା ପୁରୀ ଇଟା ଛାନି ଦଉଛେଁ, ପ୍ରିନ୍ସିକେ ଆମର୍ ଏନ୍ତାଟା ପସନ୍ଦ। ତାର୍ପରେ ଚନା ଏଟା ଭାଜି ପକେଇଥିଲି ନ। ତ କେନ୍ତା ହିସାବେ ଭାଜଲି, ସେଟା ଆପଣମାନଙ୍କୁ ଆଉ ଦିନେ ଗୁଟେ ଭିଡ଼ିଓରେ ଦେଖାମି ହେଲା। ତ ପାଏନ୍ଟା ପୁରା ଆହୁରି ଜୋରସୋରରେ ବର୍ଷବାରେ ଲାଗଲା ଠିକ୍ ସ୍କୁଲ ଟାଇମ୍ରେ। ଆଉ ଏତେ ଜୋରସେ ବର୍ଷୁଛେ, ମେଘ ବି, ମାନେ ମେଘ ବି ଗୁଡ଼ଗୁଡ଼ଉଛେ, ଶୁନି ପାରୁଥିବେ ଆପଣମାନେ, କଥାଟା ବି ମୋର୍ ଟିକେ ଟିକେ ହିଁ ଶୁନଉଥିବା। ଆଉ ମେଘ କେତନି ଗୁଡ଼ଗୁଡ଼ଉଛେ, ବିଜୁଳି ଚମକୁଛେ। ତ ଏନ୍ତା ବି ଛୁଆମାନଙ୍କୁ ଇହାଦେ ବାହାରିକରି ଯିବାଟା ଠିକ୍ ନୁହେଁସି। ଗୁଟେ ଦିନେ ନାଇଁ ହେଲେ ନାଇଁ ହେଲା, କାଁ କରବ? ଆଉ ଛୁଆମାନେ ଇହାଦେ ଏକା ବର୍ଷା ପାଗେ, ଥଣ୍ଡା ଥଣ୍ଡା ପାଗେ ଗରମ ଗରମ ନାସ୍ତା କରୁଛନ୍। ପୁରୀ ଆଉ ଚନା ସବଜି ଯେନ୍ଟା ବନେଇଛେଁ ମୁଇଁ ନେବାର୍ ଲାଗି ତାକର୍, ତ ସେଟା ଖାଉଛନ୍ ସେମାନେ। ଅନ୍ଧାର ଅନ୍ଧାର ଦିଶୁଥିବା ଭିଡ଼ିଓଟା, ଲାଇଟ୍ ନାନ କିନି, ଚାର୍ଜିଂ ଲାଇଟ୍ ଟିକେ ଟିକେ ଲିବ୍ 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 ଜଲୁଛେ। ମୋବାଇଲ ଲାଇଟ୍ ଜଲେଇ ଦେଲି। କାଣା ଖାଉଛୁ? ପୁରୀ, ଚନା, ଆଲୁ। ଆମେ ସ୍କୁଲ ନା ଯାଉଁ। ଓ, ଆମେ ସ୍କୁଲ ନା ଯାଉଁ। ଦେଖୁଛ, ସ୍କୁଲ ନା ଯାଉ ବୋଇଲେ କରି ଛୁଆକର କେତେ ଖୁସି। ଏ ଛୁଟି ଏ ବୋଲି ଦିଅ କି ଆଜି ସ୍କୁଲ ନା ଯାଅ କହିଦିଅ ନା, ପୁରା ଏତେ ଖୁସି ହେଇଯାଏସନ୍ ଯେ ନା କହନା। ତାପରେ ଇଟା ଦେଖୁନ୍, ଇଟା ମୁରହି ଭଜା ଚାଲିଛେ। ଜିରା ଟିକେ ଦେଇକରି ଇଟା ଲେସୁନ୍ ଦେଇଛେଁ, ଲେସୁନ୍କେ ପୁରା ଇଟା କୁଚି ଦେଇଥିଲୁ, ଆଉ ଇଟା ଲାଲ୍ ଲାଲ୍ ହେଇଗଲାନ। ହଲ୍ଦି ଦେମି। ହଲ୍ଦି ବନେ ଟିକେ ଦିଆହେସି, କାଏଁ ବଏଲେ ପୁରା ଗଞ୍ଜେଇ ମୁଢ଼ି ଭାଜ୍ଲା ହଉଛେ ତ ହଲ୍ଦି ଟିକେ ବନେ ନା ଦେଲେ ନା ଲାଗେ ନା। ତାପରେ ଏଟା କଲର୍ ପାଉଡର। ଦିଆହେବା। ମିର୍ଚା। ମିର୍ଚାକେ ଏନ୍ତା କୁଟି କୁଟି ଦେଇ ଦେଇଛେଁ, ମିର୍ଚା ପାଉଡର ବି ଦିଆହେସି। ତ କୁଟି କୁଟି ଦେଲାଟା ଜହ ବଢ଼ିଆ ଲାଗ୍ସି କହ, ଚବେଇ ଉଠୁସି। କୁଟି କୁଟି ଏନ୍ତା ଦିଆହେଇଛେ। ଧନିଆ ପାଉଡର। ଟିକେ ଦିଆହେବା କସ୍ତୁରୀ ମେଥି। ହଁ, ଭେର୍ସୁଙ୍ଗା ପତର୍। ତାପରେ ଏଥି ଟିକେ ନୁନ୍ ଦେମି, ଆଉ ଏନ୍ତେ ବି ତ ମୁଢ଼ିରେ ନୁନ୍ଟା ଲାଗିଥିସି, ତ ବେଶୀ ଦିଆ ନାଇଁ ପଡ଼େ, ଟିକେ ବାଗିର୍ ନ ଖାଲି ଦେସୁଁ ଟା ତେଲ୍ରେ ଯେନ୍ତା ଲାଗ୍ବା। ଆଉ ଆମଚୁର୍ ପାଉଡର୍ ଟିକେ ଦେସୁଁ, ସେଟା ଟିକେ ଖଟା ଖଟା ଲାଗ୍ସି ଯେ, ସେଟା କିନି ସରିଯାଇଥିଲା, ନାଇହେଲେ ସେ ପାଉଡର୍ ଟିକେ ଦେସୁଁ, ବଢ଼ିଆ ଟିକେ ଖଟା ଖଟା ଲାଗ୍ସି। ତାପରେ ଦେଖୁନ୍, ଏଟା ମୁଢ଼ିଟା ଅଧା ଗଞ୍ଜେନ୍ଟା ବାହାର କରିଛନ୍, ଅଧା ଅଧା କରି ଏନ୍ତା ମେଶାସୁଁ କହ ତ। ତାପରେ ଦେଇ ଦଉଛେଁ ଯେତ୍କି ଲାଗ୍ବା ଏଇଟା, ଆଉ ଏତ୍କି ମୁଢ଼ିକେ କିନି ବସ୍ତାରେ ଫେର୍ ଭରିଦେମୁ। ଆଉ ଏଥି ଫେର୍ ମୁଢ଼ି ଦେଇକିରି, ଫେର୍ ତାର୍ ପରେ ଏଟାକେ ତେଲ୍କେ ମେଶାମୁ। ତ ପୁରା ଫୁଲ୍ ଗଞ୍ଜେଇ ହେବା, ଗଞ୍ଜେଇ ମୁଢ଼ି। ଯେତେବେଲେ ବି ଭାଜ୍ଲେ ମାନେ 2 ଦିନ୍ ନ ଯାଏସି, କେବେ କେବେ ଦିନେରେ ବି ପୁରା ଖତମ୍ ହେଇଯାଏସି ଟାଇମ୍ ହେନ୍ତା ହେଲେ। ଏଟା ଦେଖୁନ୍, ଏଟା ମାଜା ବୋତଲ୍କେ ଏଇଟା କାଟି ଦେଇଛୁଁ, ମାନେ ଗ୍ଲାସ୍ରେ ନାପୁଥିଲି କିନି ମୁଢ଼ିକେ, ତ ଯେତ୍କି ନାପୁଥିଲି କିନି ହେନ୍ତା ହେ ହିସାବେ କିନି ବୋତଲ୍କେ ଏଇଟା ଅଧା ଅଧାରୁ କାଟି ଦେଇଛନ୍। ଆଉ ଏଇଟାକେ ମୁଢ଼ିର ଡବା ବନାବା ବେଲେ ଆଉ ଠିକ୍ ହିସାବେ ସେଟା କରିଦେଇଛନ୍ ଡବାକେ, ବେଲେ ମୁଇଁ ଏନ୍ତା ଭରି ଭରି ଦଉଛେଁ ତାହାକୁ। ଆଉ ଇଆଡ଼େ ପ୍ୟାକିଂ କରସନ୍। ଯେନ୍ ନୂଆ ମସିନ୍ ଆମେ ମଗେଇଥିଲୁ କିନି, ବହୁତ ବଢ଼ିଆ କାମ୍ ଦଉଛେ ସେଟା। ମସ୍ତ ପୁରା ସିଟି ବାଜ୍ଲା ବାଜ୍ସି ଯେତେବେଲେ ପ୍ୟାକ୍ ହେସି। ସକାଲ୍ ବେଲେ ହିଁ ପ୍ୟାକିଂ କରସନ୍ କିନି, ତ ଯେନ୍ କଚଡ଼ା ନେଇ ଆଏସନ୍ କିନି, ତ ହେନ୍ତା ସିଟି ବଜାସନ୍ ବେଲେ ଆସି ହେଲେନ ବୋଲି ଦିନେ ଦିନେ ମୁଇଁ ବାହାରି ବି ଯାଏସି, କେନ୍ କଥା କହେସ। अभी खत्म था, छिलके पानी तो ले आती। पराठा खत्म हो गया? तो पानी तो होगा तुम्हारे घर में, आटा तो होगा, आटा ले आते, हम लोग बना लेते परोठा। जा। आज क्यों नहीं स्कूल गई रे? हाँ, मेरे को लगा था इसीलिए नहीं गई। क्या लगी है? मेरे को लगा था इसीलिए नहीं गई। वो खटका तो कितने दिन से लगा है तेरे को? आज थोड़ा लगा है, 3-4 दिन हो गया तेरे को लगे उसको। झूठोरी हो गई क्या तेरे? अनन्या रे। थोड़ा, थोड़ा सा और। ତ ମୁଢ଼ି କ୍ରିମ୍ ରୋଲ୍ରେ ସବୁ ପ୍ୟାକ୍ ହେଲା। ତାପରେ ଗଲି 12 ବଜେକେ କହ। ଆଉ ଫେର୍ ତାପରେ ଦେଖୁନ୍, ଏଟା କୁନ୍ଦ୍ରୁ ଆଲୁର ଭଜା ମୁଇଁ ବନଉଥିଲି, ତ ହେଇ ଆସିଥିଲାନ ସେଟା। ଫେର୍ ବେଲାକେ ଖାଇ ଖୁଆ କରି ମା ଝି ଦୁଇପହରେ ଟିକେ ଶୁଇଲୁ। ଆଉ ଫେର୍ ଉଠଲା ବେଲେ ଦେଖୁନ୍, ଏଟା ପ୍ରିନ୍ସିକେ ଇଟା ରାପବାର୍ ଲାଗି ମୁଇଁ ବସିଛେଁ, ଆଉ ସ୍ନେହା ରାପି କରି ହେଇକରି ସେ ତାର୍ ସାଙ୍ଗମାନଙ୍କର୍ ନିକେ ଗଲାନ। ପ୍ରିନ୍ସିଟା ଯେନ୍ଟା ତେଲ୍ ଟିକେ ଲଗେଇ ଦେସି କହେଲି, ଆଉ ତେଲ୍ ଲଗେଇ ଦଉଛେଁ। ସକାଲ୍ ବେଲେ ଲଗାମି କହେଲେ ସେ ଟିକେ କେବେ କେବେ ଲଗେଇ ଦେସି, କେବେ କେବେ ନାଇଁ। କାଏଁ ବେଲେ ବାଲ୍ଟା ଲଟକି ଯାଏସି କିନି ତେଲ୍ ଲଗାଲେ, ତ ମନା କରେସେ। ବାଲ୍ଟା ଟିକେ ଫୁରଫୁରେଇ ହଉଥିବାର୍ କଥା ବୋଲବା, ମରିଯିବ ଛୁଆମାନଙ୍କର୍ ଦେଖି। ତାପରେ ଏଟା ବେଲ ବେଲେ ଏଟା ଲଗେଇ ଦେସି ଯେ କମ୍ ସେ କମ୍ ସକାଲ୍ ବେଲ୍ ତକ୍ ଟିକେ ଉଡ଼ି ହେଲେ ଯାଇଥିବା ବଲି ଲଗେଇ ଲୁଗା କରି ତାହାକେ ରାପି ଦଉଛେଁ। ଫେର୍ ତାପରେ ସେ ଖେଲବାର୍ ଲାଗି ଯିବା। ଆଉ ତାହାକେ ରାପୁଛେଁ ବେଲେ ସେ ଥିର୍ ହେଇକରି ବିଲକୁଲ୍ ନା ବସେ। ଇଆଡ଼େ ସିଆଡ଼େ ହାତ୍ ଗୋଡ଼୍ ତାର ଚାଲିଥିବାନ, ନାଇଁ ତ ଯେତେବେଲେ ଦେଖବ ଖାଲି ସେ ଡାନ୍ସ କରୁଥିବାନ, କିଛି ନା କିଛି ଗାଉଥିବା ଗୀତ୍, ଆଉ ତାର୍ ଆକ୍ଟିଂ ଫାକ୍ଟିଂ ଚାଲିଥିସିନ। କିଛି ବି ମୋବାଇଲରେ ରିଲ୍ସ ଗୀତଟେ ବାଜଲା କି ଟିଭିରେ କେନ୍ ଗୀତଟେ ବାଜି ନେଲା ଯେ ତାର ଅଁଟା ହାତ୍ ଗୋଡ଼୍ ମଲକା ଚାଲୁ ହେଇଯାଇଥିସିନ। ଆଉ ଏନ୍ତା କେନ୍ ଗୀତ୍କେ ସେ ନାଇଁ ଜାନି ବୋଲିକରି ନୁହେଁ, ସେ ଯେନ୍ଟା ଶୁନବା ସେଥି ସେ ଟିକେ ନାଚି ହିଁ ଦେବା। ତ ଏନ୍ତା ଏ ଆମର୍ ନଟଖଟି। ତ ବଦମାସି କରବାର୍ ଦିନ୍ ଏ ଇଟା ତାର୍। ଯେତେ ବଦମାସି କରବା କରିଥାଉ, ଟିକେ ବଡ଼୍ ହେଲେ ସବୁ ବନ୍ଦ ହେଇଯିବା। ତ ସାଙ୍ଗମାନେ, ସିଲେଇ କରବାର୍ ଲାଗି ମୁଇଁ ଇହାଦେକା ଆସିଛେଁ, ଆଉ ସେଟା କାଣା ସିଲଉଛେଁ ଦେଖୁନ୍। ଏଇଟା କୁର୍ତ୍ତି, ଯେନ୍ଟା ମାନେ ଉଜ୍ଜୈନନୁ ନେଇକରି ଆସିଥିଲି ଏଇଟା ମୁଇଁ। ତ ଏଇଟା ଗୁଟେ କୁର୍ତ୍ତି, ଆଉ ଗୁଟେ ପିନ୍ଧିଥିଲି ସାଲୱାର, ଯେନ୍ଟା ଆପଣମାନଙ୍କୁ ସମସ୍ତଙ୍କୁ ପସନ୍ଦ ଆସଲା। ବହୁତ ଜଣ ପଚରୁଥିଲେ କେନୁ ଆନଲ କହିକିରି, ତ ଉଜିଆନୁ ଆମେ ଘିନିକିରି ଆନିଥିଲୁ, ସେଟା ଅନଲାଇନ୍ ନୁ ହେସି। ଆଉ ଇଟା ଗୁଟେ କୁର୍ତ୍ତି ଯେନ୍ଟା ଆନିଛୁଁ, ବହୁତ ହି ସୁନ୍ଦର କଲର୍ ଅଛି, ଡିଜାଇନଟା ବି ଭଲ୍ ଅଛି। ତଲ୍ ସାଇଡ଼୍ରେ ଏନ୍ତା ଧଡ଼ି ଧଡ଼ି ଏନ୍ତା ଡିଜାଇନଟା ଆସବା। ତ ଏଇଟା ଟାଇଟ୍ ଫିଟିଂ କରବାର୍ ଲାଗି ମୁଇଁ ମସିନ୍ ନିକେ ଆସିଛେଁ। ଆଉ ଇଟା ଦେଖୁନ୍, ଇମାନେ ନେଇଛନ୍ ଷ୍ଟାଇଲ୍ ବଜାରନୁ, ଷ୍ଟାଇଲ୍ ବଜାରନୁ ଇଟା ନେଇଛନ୍। ମସ୍ତ ଛୋଟ ଛୋଟ ସବ୍ ତାପର ଡିଜାଇନଟା ଅଛେ। ଆଉ ଏନ୍ତା ହିସାବେ ଅଛେ କୁର୍ତ୍ତିଟା, ଦୁଇଟା ନେଇଛନ୍, ଏନ୍ତା କଲାଟା ଗୁଟେ ଆଉ ନୀଲାଟା ଗୁଟେ। ଦେଖଉଛେଁ ଆପଣମାନଙ୍କୁ। ଏ ଦେଖୁନ୍, ଏନ୍ତା ନୀଲାଟା ଗୁଟେ, ଦୁଇ ଖଣ୍ଡ ନେଇଛନ୍। ତ ସ୍ନେହାକେ ବି ବଢ଼ିଆ ସେ ଲାଗିଯିବା, ଟାଇଟ୍ ଫିଟିଂ କରିଦେଲା ଟିକେ, ମାନେ ଲମ୍ବା ନା ହେତେ କହ ତ, ସର୍ଟ ବାଲା ଏଇଟା। ତ ସ୍ନେହା ଆମର ପିନ୍ଧବା ଏଇଟା, ଟିକେ ଟିକେ ସେଟିଂ ମାନେ କି ଟାଇଟ୍ ଫିଟିଂ କରିଦଉଛେ। ଆଉ ଗୁଟେ ମୁଇଁ ମଗେଇଥିଲି ଏଇଟା, ଏଇଟା ଦେଖ, ଏଇଟା ସମ୍ବଲପୁରୀର, ଆଉ ଏଇଟା ମୁଇଁ ମେସୋରୁ ହିଁ ମଗେଇଥିଲି। ଆଉ ମାନେ ଏଇଟା ଛାପା ଯେନ୍ ନାଇଁ ଥିସି କେଁ ସମ୍ବଲପୁରୀର, ଆଉ ସପ୍ତାପର ଏଇଟା ଛାପା ବାଲା ଏ। ଏଇଟା ପୁରା ଯେନ୍ ମାନେ ବୁନି ହେଇକରି ଯେନ୍ ଅସଲି କପଡ଼ା, ଅସଲି ସମ୍ବଲପୁରୀ ନୁହେଁ ସେ କଥା, ସେଟା ତ ପୁରା ଆରମ୍ଭରୁ 800, 900, 1000ରେ ମିଲସି। ଆଉ ଟିକେ ହଲକା ଫୁଲକା, ମାନେ ଟିକେ ତାର ସପ୍ତାପର ଡିଜାଇନ ନା ଥିଲାଟା, ଅଲଗା ଡିଜାଇନ ଥିଲାଟା 500, 600ରେ ମିଲି ଯାସି। ଏଇଟା ଆମେ 300 ଟଙ୍କାରେ ମଗେଇଥିଲୁ। ତ ଭଲ୍ ଦିଶୁଛେ, ହେନ୍ତି ପିନ୍ଧଲେ ଏଟାକେ କିଏ କହି ନା ପାରନ୍ କି ଇଟା ଛାପା ବାଲା ଏ କହିକିରି। ତ ବଢ଼ିଆ ଅଛି ଏଇଟା, ମସ୍ତ କଲର୍ ଅଛି। ତ ଏଇଟା ପିନ୍ଧଲେ ମତେ ବି ଲାଗ୍ବା, ସ୍ନେହାକେ ବି ଲାଗ୍ବା। ଏଟା ଲମ୍ବା ଟପ୍ ଏ ପୁରା, ତ ଏଟା ଟାଇଟ୍ ଫିଟିଂ କରମି, ମା ଝି ଯେ ବି ପିନ୍ଧଲେ ଚଲବା ଏଇଟା। ତ ଟାଇଟ୍ ଫିଟିଂ ବି କରିଦେସି ଟିକେ ଟିକେ। ତାପରେ ଦେଖୁନ୍, ଏଟା ବସିଗଲି ମୁଇଁ ମସିନ୍ ପାସେ ଏଇଟା ସିଲବାର୍ ଲାଗି। ଆଉ ପହଲା ତ ମୁଇଁ ଏଇଟା ଗୋଟେ ଏଇଟା ଲେଗିନ୍ସ ପ୍ୟାଣ୍ଟଟେ ଅଛେ, ଆଉ ଟି ସାର୍ଟ ଗୋଟେ ଥିଲା ଯେନ୍ଟା ଫାଟି ଯାଇଥିଲା ଟିକେ ଟିକେ, ତ ତାହାକେ ଏଇଟା ମୁଇଁ ପହଲା ସିଲେଇ ଦଉଛେଁ। ମସିନ୍ ଗୁଟେ ଥିଲେ ଏତ୍କି ଏ, ଫଟା ଦଦରା ଥିଲେ ବି ଘାଏ କେନ ସିଲେଇ ପକାବ। ଆଉ ଆଜକାଲ୍ ଇଟା କେଁ ପ୍ୟାଣ୍ଟ ମାନେ ବି ତ ଆସୁଛେ ଯେ ନା କହନ ରେ ବୁଆ, 50 ଘାଏ ସିଲେଇ ଲଗାଲେ ହେଲେ ସେଟା ଫାଟୁଛେ ନ। ତାପରେ ଇଟା ଦେଖୁନ, ସମ୍ବଲପୁରୀ ଯେନ୍ କୁର୍ତ୍ତି, ତାହାକେ ଇଟା ମୁଇଁ ପହଲା ସିଲେଇ ଦଉଛେଁ। କୁର୍ତ୍ତି ମାନେ ଘିନବ ବେଲେ ନା, ପହଲା କାମ୍ ତ ଇଟା ହି ଏ, ଟାଇଟ୍ ଫିଟିଂ କରବାର୍ ଥିସି। ଟାଇଟ୍ ଫିଟିଂ କଲେ ଯାଇକି ଫେର୍ କୁର୍ତ୍ତି ମାନେ ପିନ୍ଧି ହେସି। ତ ଏନ୍ତା ହିସାବେ ମୁଇଁ ଯେତ୍କି ଟାଇଟ୍ କରବାର୍ ଏ ସେଟାକେ ମୁଇଁ ଏନ୍ତା ସିଲେଇ ଲଗେଇ ଦଉଛେଁ, ନାପି ଦଉଛେଁ ଇଟା ବାହିନିକେ ଟିକେ। ନା ନାପଲେ ବି ତାପରେ ଢିଲା ଫିଲା ହେଇଯିବା, ତାହା ଫେର୍ ଘେ ଡବଲ୍ ଦୁଖ। ସେଥିର୍ ଲାଗି ନାପିକରି ଏଟା ହେନ୍ତା ହିସାବେ ମୁଇଁ ସିଲେଇ ଦେଲି। ସିଲେଇ ଦଉଛେଁ, ଆଉ ସବୁ କୁର୍ତ୍ତିକେ ସିଲାବାଟା ନାଇଁ ଦେଖେନ। ହେ ଜିନିଷଟାକେ ଦେଖଉଥିଲେ ବି ଭଲ୍ ନା ଲାଗେ ନା। ଘାଏ ଯଦି ଇଟା ସିଲେଇ ଦେଖେଇ ସାରିଲିନ, ତ ଥର୍ ଥର୍, ଥର୍ ଥର୍ ଯେତ୍କିଟା ଅଛି ହେତ୍କିଟା ଯଦି ଦେଖେଇ ବସଲି, ଏଟା ଭିଡ଼ିଓ ପୁରା ଅଧା ଘଣ୍ଟା ଉପରେ ହେଇଯିବା। ଆଉ ହେଇଥିଲା ବି, ଯେନ୍ଟାକି ଏଡ଼ିଟିଂ କରିକିରି ଇଟା କାଟି କାଟି ଭିଡ଼ିଓକେ ଇଟା 16 ମିନିଟ୍ କରିଛେଁ। ନାଇଁ ତ ପୁରା 35 ମିନିଟ୍ ହେଇଯାଇଥିଲା ସବୁ ଭିଡ଼ିଓକେ ଯେତେବେଲେ ଜୁଡ଼ାଲି। ତ ବହୁତ ମେହନତ ଏଡ଼ିଟିଂ କଲା ବେଲେ କିନି, ଭିଡ଼ିଓ ବେଶୀ ହେଇଗଲେ କିନି ଏଡ଼ିଟିଂରେ ବି ବହୁତ ଲେଟ୍ ଲାଗିଯାଏସି। ଟିକେ ଟିକେ ପୁରା କଟା ଛୁପା କେନ ହେଲା ନାଇଁ ହେଲା, କଥାବାର୍ତ୍ତା ସବୁ ପ୍ରକାର ଦେଖବାର୍ ଲାଗି ପଡ଼୍ସି। ତ ଏଡ଼ିଟିଂରେ ବି ପୁରା 1 ଘଣ୍ଟା ଟାଇମ୍ ଦେବ ବୋଲେ ଯାଇ ହେସି। ତାରପରେ ଆମର୍ ପ୍ୟାରୀ ପ୍ରିନ୍ସେସ୍ ଗ୍ଲୋରି ବେଟା ଆସିଥିଲା, ତାର୍ ବାପା, ତାର୍ ମାମା ସଭେ ଆସିଥିଲେ। ତ ତାର୍ନୁ ଟିକେ ଲରିଆ କଥା ସୁନମା, ଆମର୍ ନଟଖଟିନୁ। ଏ ମା, କାଁ ମା, ମୋ ଲାଲିପପ୍ ନିଲାତେ ହେ କାଁ? ଲଲିପପ୍ ଖାବେ? ଲଲିପପ୍ ଖାବେ। नहीं भैया, नहीं तो सुन। वो घर है, वो पापा के घर है कभी। पापा के घर है। कर तोर पापा के घर। ई हर को। मोर बड़े पापा के घर है कभी, मोर बड़े पापा के घर में। बड़े पापा के घर में है कभी, बड़े पापा के घर में। आ सुनू कहाँ है रे? ए, ए, नीनी रे। घर में आहे। घर में का करत हे? ହଁ, ହଁ, ହଁ। ମୁଇଁ ଆନି ନଉଛେଁ। କାଁ ହେଲା ରେ? କାହିଁ କାନ୍ଦୁଛୁ? ଘରକେ ନା ଯା, ଆମର୍ ଘରେ ରହବା ନା ବେଟା। ଲଲିପପ୍ ନେଇ ଯାଇଛୁ। ହଁ, ଆଉଛେ, ଆଉଛେ ବେଟା, ଆଉଛେ। ନା କାନ୍ଦ ବେଟା, ନା କାନ୍ଦ, ଆଉଛେ ଦିଦି, ଆଉଛେ। ରହବୁ ନା ବେଟା? ରହବୁ ନା? ଉଠ ରେ, ଉଠ ରେ, ଉଠ ରେ। बैठ। हाँ, बैठ, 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 बैठ। लेके जाबे कुर्सी, लेबे रे? ଜାନବେ ରେ? ଲେବେ କୁର୍ସି ଲା? ତ ହମର୍ ପ୍ୟାରୀ ପ୍ରିନ୍ସେସ୍‌ର କଥାବାର୍ତ୍ତା ଆପଣମାନେ ଶୁନଲେ, ସେ ବହୁତ ହି ବଢ଼ିଆ କଥା ହେସି। ଆର୍ ସେ ସ୍କୁଲ ଯିବାଟା ଏଇଟା ଚାଲୁ କରିଦେଲାନ, ନର୍ସରୀରେ ତାହାକେ ଭର୍ତ୍ତି କରିଛନ୍, ପୁଷୋର୍ ଯାଏସି ସେ ପଢ଼ି। ଆଉ ବହୁତ ମଜାମସ୍ତି କରସି। ତ ସ୍ନେହାକେ ହମର୍ ବହୁତ ଟି ସେ ଖୁସି, ସ୍ନେହା ନାଥେ ବୋଲିକିରି ବହୁତ ଟି କାନ୍ଦଲା, ସେ ତାର୍ ଲାଗି ଚକୋଲେଟ୍ ନେଇଯାଇଥିଲା। ତ ଆଶା କରୁଛେଁ ଆଜିର ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା, କେନ୍ତା ଲାଗଲାଟା କହିବେ। ମୂଳନୁ ଶେଷ ତକ୍ ଭିଡ଼ିଓକେ ଦେଖବାର୍ ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ରଖୁଛେଁ, ଜୁହାର, ଜୟ ମା ସମଲେଇ।